ହାଇ ଫ୍ରେଣ୍ଡସ୍, ସବକୁ ମୋର ଜୁହାର, ଜୟ ମା ସମଲେଇ। ମୁଇଁ ପ୍ରୀତି, ଫିର୍ ଗୁଟେ ଭିଡିଓରେ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍‌ରେ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ବଢ଼ିଆ ଥିବେ, ଆମେ ବି ବହୁତ ବଢ଼ିଆ ଅଛୁଁ। ଟାଇମ୍ ହଉଥିଲା ଏଇଟା ବେଲାର। ଆଉ ତାରପରେ ଆଜି ମୋର ରନ୍ଧା ରୁନ୍ଧିରେ କାଣା କାଣା ହେଇଛେ ଯେ ଦେଖେଇ ଦଉଛେଁ। ଦେଖୁନ୍, ଏଇଟା ହଉଛି ଭାତ୍, ପଖାଲ ଭାତ୍। ତାରପରେ ଇନେ ହେଇଛେ ଏଟା ଦେଖୁନ୍ ଭଜା, ଏଟା ଭେଣ୍ଡି ଆଉ ଝୁଲେର୍ ମିଶେଇ କରି ଭଜା ହେଇଛେ। ଆଉ ତାରପରେ ଦେଖୁନ୍ ଏଟା କୋବି ଶାଗ୍। କୋବି ଶାଗ୍। ଦେଖୁନ୍, ଚନା ଏଟା ବୁତରା ହେଇଛେ, ଏଟା ତରକାରୀ ହେବା ମଟର ଚନା ତରକାରୀ, ମାଖନ୍, ଆଲୁ, ଚନା। ତାପରେ ମୁଇଁ ଏଇଟା ଗୋଟେ ଖାଇଦେସି ନିମକିଟେ, କୁରକୁରିଟେ। କାଁ କରୁଛନ୍ ଟିକେ ଦେଖିଦଉଁ। ତାରପରେ ଇହାଛିନେ ମୋର୍ କାମ୍ ଚାଲବା। ସିଆଡ଼େ ପତିଦେବ ନଖ କାଟୁଥିସନ୍। ଆଜି ରବିବାରଟା ନା, ହେଲେ ନଖ ନୁଖା ଟିକେ କାଟି କୁଟା। କାଁ ହେଲା ଯେ ଇ ହାତ ଏଇଟା କଲିଆ ହେଇଛ? ଏଇଟା ମେଡିସିନ ଲଗେଇଥିଲି କୁକୁରା। ବୋଇଲେ ମେଡିସିନର କେତେ ପାୱାର, ଏତେ କଲା ହେଇଯାଇଛେ? ବହୁତ ପାୱାର। ତାରପରେ ଦେଖୁନ୍ ଇନେ ମୋର୍ କାମଟା କିନି ରନ୍ଧା ବଢ଼ା କରତେ କରତେ ବୋଇଲେ ରାନ୍ଧି ରାନ୍ଧି ସିଲାସି ବୋଇଲେ ହେଥିର୍ ଲାଗି ମୁଇଁ ମେସିନଟାକେ ବାହାରକେ ବହରେଇ ଦେଇଥିସି। ଆଉ ଇନେ ଆଜି ମୁଇଁ କାଣା କାଣା ସିଲେଇଛେଁ କିଛି ଦେଖାମି ଆପଣମାନଙ୍କୁ। ମାନେ ଆଲା କପଡ଼ା ଭିତରୁ କେତେଟା କଲେକ୍ସନ ଦେଖାମି। ଅଧା ଦେଇ ସାରଲେ ନା, ଆଉ ଅଧା ଅଛେ ତାହେଲେ ନି ଦେବାର ତାହେଲେ ବୋଇଲେ ସେତ୍କି ଭିତରୁ କିଛିଟା ଆପଣମାନଙ୍କୁ ଦେଖାମି। ତ ଏଇଟା ଗୁଟେ ଦେଖିଦଉନ୍, ହାଇନେକ୍ ବ୍ଲାଉଜ। ଡିଜାଇନ କିଛି ଏନ୍ତା କଲରିଂ ବାଲା। ଆଉ ତାପରେ ଏଇଟା ହାତର ଡିଜାଇନ ଏନ୍ତା ଅଛି, ଏଇଟା ଏତ୍କି ଲମ୍ବାର। ଆଜିକାଲି ତ ଏନ୍ତା କଟା ଛଟା କେନ ବେଶୀ ପସନ୍ଦ କରୁଛନ୍। ତାପରେ ଆଉ ଗୁଟେ ଏଇଟା ଦେଖିଦଉନ୍, ସାଧା ବ୍ଲାଉଜ ଗୁଟେ ପେଚୱାର୍କ ଶାଢ଼ୀର। ସାଧା ଏକା କହିଥିଲେ ଯେ ପୁରା ସାଧା ଏକା କରିଦେଇଛେ। ତାପରେ ଆଉ ଗୁଟେ ଦେଖମା, ମାଛ ଧଡ଼ିର ପେଚୱାର୍କ ଶାଢ଼ୀ, ଡବଲ ଧଡ଼ି। ଆମର୍ ପେଚୱାର୍କ ଶାଢ଼ୀ ମାନକେ କେନ୍ତା ହେସି କି ବୋଇଲେ ଦୁଇଟା ଧଡ଼ି ଥିସି, ଆର୍ ଆମେ ଯେତେବେଲେ ସିଲେଇ କରବାକେ ଦେସୁଁ, ଇ ଗୁଟେ ଧଡ଼ି ଏକା ଲଗେଇ ଦେସୁଁ ବ୍ଲାଉଜରେ, ଯେନ୍ଟା କି ପେଚୱାର୍କ ଶାଢ଼ୀରେ ଭଲ୍ ନି ଦିଶେ ବିଲକୁଲ ବି। ହେଥିର୍ ଲାଗି ଇ ଧଡ଼ିକେ ମୁଇଁ ଏଇଟା ଏକ୍ସଟ୍ରା କାଟି କରି ଇନେ ଜଏଣ୍ଟ କରି କରି ଲଗେଇଛେଁ, ଯେନ୍ଟା କି ଶାଢ଼ୀ ସାଙ୍ଗେ ପିନ୍ଧଲେ ବି ମାନେ ଭଲ୍ ଦିଶେ।